ନମସ୍କାର ଦର୍ଶକ ବନ୍ଧୁ, ବର୍ତ୍ତମାନ ବଡ଼ ଖବରଟେ ଶୁନବାକେ ମିଲୁଛେ, ଯେନ୍ଟା କି ନୂଆପଡ଼ା ଡିଷ୍ଟ୍ରିକ୍ଟ କୋମନା ଗାଁର ପଏର ଗାଁରେ। ସେନ ଘଟଣାଟା କାଣା ହେଇଛେ କି ପଏର ଗାଁର ଗୁଟେ ପିଲା ଟିକରାପଡ଼ାର ଟୁକେଲ ଗୁଟକର ସାଙ୍ଗେ ଏନ୍ତା କଥାବାର୍ତ୍ତା ହେଇଥିଲା। ସେ ଟୁକେଲର ତାର ଭାଇ ଯେନ୍ଟା ଜାନିଗଲା ଆରୁ ସେ ପଏର ଗାଁକେ ଆସିକରି ପୁରା ରାତିନେ ସେ ପିଲାକେ ପିସ୍ତଲ ଆନିକରି ପୁରା ଡରଉଛେ, କହୁଛେ ଯେ ମୋର୍ ବହେନ୍ ସାଙ୍ଗେ କେଁ ଯେ କଥାବାର୍ତ୍ତା ହଉଛୁ ବୋଲିକରି। ଆପଣ ଏଇ ରିପୋର୍ଟ ଦେଖୁନ୍। ସୋମବାର ଦିନ 20 ତାରିଖ ରାତି 9:30ଟାରେ ଆସି ଟିକରାପଡ଼ାର ପିଲାମାନେ। ହଁ, କେତେ ଜଣ ଥିଲେ ମାନେ? ଚାରି ଲୋକ। ହଁ। ଆସିକି ସେମାନେ ଗାଲି ଗୁଲଜ କରିକି ପିସ୍ତଲ ଦେଖାଇଲେ। ହଁ, ଦେଖାଲେ। ପିସ୍ତଲ କାହାକେ ଦେଖାଲେ? କେନ୍ ଲୋକ ଦେଖାଲେ? ଛାତିରେ ତିନି ଥର ମୋର୍ ଦେଖାଲେ, ମୋର୍ କାକାକେ ଦେଖାଲା ଦୁଇ ତିନି ଥର। ଆର୍ ମିସ୍ ଫାୟାରିଂ ବି କରିଥିଲେ ସେମାନେ। କେନ୍ଥିର୍ ଲାଗି ଏଇଟା? ସେ ଭାବୁଛେ ଯେ କିନି ତାର୍ ବହେନ୍ ସନେ ମୁଇଁ କଥାବାର୍ତ୍ତା ନି ହେବାର୍ ବର୍ଷେ ହେଲା ନା। ସେ ଭାବୁଛେ ଯେ କିନି କଥାବାର୍ତ୍ତା ହଉଛେ ମୋର୍ ବହେନ୍ ସନେ। ସେ ତାର୍ ବହେନ୍ କାହାର ସନେ କଥା ହଉଥିବା ମୁଇଁ ତ ନି ଜାନିପାରେ। ହେଲେ କିନି ତାର୍ ବହେନ୍ ସନେ କଥା ହଉଛେ ଭାବି କରି ଏକା ସେ ଆସିଥିଲା। ଆର୍ ସେ ଡିସ୍କୋ ବୋଲେ ପିଲା ଯେନ୍ ଅଛେ ଯେ ଟିକରାପଡ଼ାର, ସେ ନିଜେ ଧମକ ବି ଦେଇଥିଲା, ମୁଇଁ 20ଟା ପିଲା ନେଇକିନା ଯାଉଛେ, ଏନ୍ତି ତେନ୍ତି ତୋକେ ମାରିଦେମୁ, ଠେସି ଦେମୁ ବୋଲିକିନା। ଆର୍ ସେ ଦିନ ରାତି ଏକା ଚାରିଟା ପିଲା ଆସିଥିଲେ HF deluxe ଗାଡ଼ିରେ। ଇମାନକେ ଚିହ୍ନିଛ? ହଁ, ଚିହ୍ନିଛେ, ନାଁ ବି ଜାନିଛେ। କେନ୍ ଗାଁ ତା ମାନେ, କ୍ୟା କ୍ୟା ନାଁ ମାନଙ୍କର? ମାନସ ଶବର, ଡୁଙ୍ଗୁରିପାଲିର, ସେ ନିଜେ ଏକା ମୋକେ ପିସ୍ତଲ ଦେଖେଇଥିଲା ଆର୍ ମିସ୍ ଫାୟାରିଂ ବି କଲା। ଆଉ ଆଶିଷ ଶବର, ରମେଶ ଶବର ଆଉ ସୁରଜ କୈବର୍ତ୍ତ ଟିକରାପଡ଼ାର। ତା ସାଙ୍ଗରେ ଆସିଥିଲେ, ମଦ ପିଇକି ମତେ ଗାଲି ଗୁଲଜ ବହୁତ କଲେ। ଆର୍ ତବେ ଯଦି ବି ତୁଇ କେସ୍ କରବୁ ବେଲେ ତୋର ପରିବାରକେ ମାରିଦେମୁ, ଏନ୍ତି ତେନ୍ତି କରମୁ ବୋଲାକେ ମୁଇଁ କିଛି ବୋଲି FIR ନି ଦେଇଥିର୍। କାଲି 22 ତାରିଖ ଦିନ ମୁଇଁ FIR ଦେଇଛେଁ। ମୋର୍ ସହଯୋଗୀ ମାନେ ଆସିକରି କହଲାକେ ମୁଇଁ ଗଲି, ମୋର୍ ବାପା ତ ନି ଥିର୍ ସେଦିନ ରାତିନେ, ଅଲଗା ଅନ୍ୟ ଗାଁକୁ ଯାଇଥିଲା, ମୋ କାକା, ମୋ ମା। ଆଚ୍ଛା, ଏବେ ତମକୁ ଟିକେ ଡର ଲାଗୁଥିବା? ହଁ, ଡର ଲାଗୁଛେ। କେଁ ଯେ? କେଁ ଯେ କି ବୋଲେ ମୁଇଁ ଏଛନ୍ +3 କରମି ବୋଲିକରି ଭାବୁଛେ, ସେମାନେ ବହୁତ ମତେ କହଲେ ନା ବି ଏନ୍ତି ମାରିଦେମୁ, ଠେସି ଦେମି ବୋଲିକିନା। ଏଛନ୍ ମୁଇଁ ଯଦି କେନ୍ ପଢ଼ି ଯୁଥିମି, କେନ୍ ବାହାର ସାଇଡ୍ ଯଦି ଯିମି, ଯଦି ସେମାନେ ମାରିଦେବେ ବୋଲେ ଦାୟୀ କେନ୍ ହେବା? ହେଥିଲାଗି FIR ଗୁଟେ କୋମନା ଥାନାରେ ଦେଇଛେ।